ଇ ଭିଡିଓରେ ଆମେ ଜାନମା ସୁଭଦ୍ରା ଯୋଜନା ବାବଦରେ। ଦେଖୁନ୍, ସୁଭଦ୍ରା ଯୋଜନାର 3 ନମ୍ବର କିସ୍ତିଟା ଆସବାର ଅଛି, ଯେନ୍ଟା କି ରାକ୍ଷୀ ପୂର୍ଣ୍ଣିମାରେ ପଡିଯିବା 9 ତାରିଖ ଦିନେ। ଇଟା ଡେଟ୍ କନଫର୍ମ ହେ। କାଏଁ ଦେଖୁନ୍, ସୁଭଦ୍ରା ଯୋଜନାର ଡେଟ୍ ଡିକ୍ଲେୟାର ହେଇ ସାରିଛେ। ଇଟା ପିଏମ କିଷାନ, ସିଏମ କିଷାନ ନାଇଁ ସେ ଯେ ସେ ଡେଟ୍, ସେ ଡେଟ୍, ସେ ଡେଟ୍ ପଡବା, ସେତିକି ମାସେ ମାସେ ପଡବା, ହେନ୍ତା ନାଇଁନ। ସିଧା ରାକ୍ଷୀ ପୂର୍ଣ୍ଣିମାରେ ଥରେ ଆର୍ ମହିଳା ଦିବସରେ ଥରେ, ମାର୍ଚ୍ଚ 8 ତାରିଖରେ ଥରେ। ତ ଦେଖୁନ୍, ଇ ଯେନ୍ ରାକ୍ଷୀ ପୂର୍ଣ୍ଣିମା ତ ଆସୁଛେ 9 ତାରିଖ ଦିନ, ତ 9 ତାରିଖ ଦିନ ପଡବାଟା କନଫର୍ମ ହେ। ଯେନ୍ ମହିଳା ମାନେ ବି ପାଇଛନ୍ ଇ ଯୋଜନାର ଲାଭଟା, ସେ ମନକେ ସିଓର ମିଲବା। କିନ୍ତୁ କାଁ ହେଇଛେ କିନି, କେତେ ମହିଳା ମାନଙ୍କରଟା ପହେଲା ଇନଷ୍ଟଲମେଣ୍ଟର ପଇସା ପଡଲା ଆର୍ 2 ନମ୍ବର ପଇସା ନେଇ ପଡି। ହେଲା, ସେ ଟାଇମରେ କାଁ ହେଇଥିଲା, ପାଖାପାଖି 1,80,000 ନା 87,000 ଲୋକରଟା ରିଜେକ୍ଟ ହେଇଥିଲା। କିନ୍ତୁ 2 ନମ୍ବର ପଇସା ଯେତେବେଲେ ପଡଲା, 2 ନମ୍ବର ଇନଷ୍ଟଲମେଣ୍ଟ ପଇସା ଯେତେବେଲେ ପଡଲା, ତାରପରେ ସେ ରିଜେକ୍ଟଟା ବଢି କରି 2 ଲକ୍ଷ ପାଖାପାଖି ରିଜେକ୍ଟ ଲିଷ୍ଟରେ ପଲେଇ ଆସଲାନ। ରିଜେକ୍ଟ ହେବାର ତାର କାରଣ କାଣା? ଦେଖୁନ୍, ରିଜେକ୍ଟ ସେଥିର୍ ଲାଗି ହେଇଛେ, ଆମେ ଦେଖି ବି ପାରମା, ଯେନ୍ ମାନଙ୍କର ରିଜେକ୍ଟ ହେଇଛେ, କାଏଁଥିର୍ ଲାଗି ରିଜେକ୍ଟ ହେଇଛେ ସେଟା ଦେଖଉଛେ ବି, ଚେକ୍ ବି ଆପଣ କରିପାରବେ ଷ୍ଟାଟସକେ ଯାଇକରି। ଆପଣଙ୍କର ଯେନ୍ ଆବେଦନ ସ୍ଥିତି ଯେନ୍ ନି ଅଛେ କେଁ, ସେନକେ ଯାଇକରି ଆପଣ ଚେକ୍ କଲେ ବୋଲେ ଷ୍ଟାଟସରେ ଦେଖଉଛେ ଯେ ରିଜେକ୍ଟ ବି କାଏଁଥିର୍ ଲାଗି ହେଇଛେ ଯେ, ସେଟା ଆପଣ ନିଜେ ବି ଚେକ୍ କରିପାରବେ। ତ ଦେଖୁନ୍, ରିଜେକ୍ଟ ହେଇଛେ, ପହେଲା ଜିନିଷ ହେଲା IT return ଲାଗି। ଆପଣଙ୍କର ଫ୍ୟାମିଲିରେ କେନ୍ସି ବି ଗୁଟେ ପର୍ସନ ଯଦି IT return file କରିଦେଇଛେ ବୋଲେ ସେନ ବି ଆପଣଙ୍କର ରିଜେକ୍ଟ ହେଇଯାଇଛେ। 2 ନମ୍ବର ହେଲା କେନ୍ ଗୁଟେ ଗାଡ଼ି କିଣି ଦେଇଛେ, ସେ ଜାଗାରେ ବି ଆପଣଙ୍କର ରିଜେକ୍ଟ ହେଇଯାଇଛେ। ତାରପରେ ହେଲା ଦେଖୁନ୍, ପହେଲା ଇନଷ୍ଟଲମେଣ୍ଟ ପଇସା ପାଇଲା ପରେ ବି ଜଣେ ଲୋକ କାଏଁ ଯେ ନିଜର ନାଁରେ 5 ଏକର ଜମି ରେଜିଷ୍ଟ୍ରି କରିଦେଇଛେ, ତାରପରେ ସେନ ବି ସେ ଲୋକ କଟି ଯାଇଛେ। ତ ଇ କେସ୍ ମାନକେ ରିଜେକ୍ଟ ହେଇଛେ। ଆର୍ ଯଦି ଇ ସବୁ ଜିନିଷ ନେଇ ହେଇ କରି ବି କାହାର କାହାରଟା ରିଜେକ୍ଟ ହେଇଛେ, ଯେନ୍ଟା କି କେତେଟା ମହିଳା ମାନଙ୍କରଟା କାଣା ଲେଖୁଛେ, not alive, ବୋଲେ ସେ ଲୋକ ନେଇ ନା, ମରିଗଲାନ। ତ ଇ ସବୁ ଯେନ୍ ଜିନିଷ ମାନଙ୍କର ରିଜେକ୍ଟ ହେଇଛେ, ଇଟା ଦେଖୁନ୍, 9 ତାରିଖ ଯେନ୍ ପଇସା ପଡବା କି ନାଇଁ, ତାରପରେ ଫେର୍ ଥରେ ଭେରିଫାଏ ହେବା। ଆର୍ ସେନ ଯେନ୍ ମାନେ ବି ଏଲିଜିବଲ ରହିଲେ, ଯେନ୍ ମାନେ ବି ପାଇବାର ଯୋଗ୍ୟ ଅଛନ୍, ସେମାନକେ ଫେର୍ ଥରେ ସୁଭଦ୍ରା ଯୋଜନାର ପଇସା ଯେନ୍ ମାର୍ଚ୍ଚ 8ରେ ନାଇଁ ପଡବାକେ, ସେନ ଗୁଟେ ସାଙ୍ଗେ ସବୁ କିସ୍ତିଟା ପାଇଯିବେ ସେମାନେ। ତ ଆପଣ ମାନଙ୍କରଟା ବି ଯଦି କାହାରଟା ରିଜେକ୍ଟ ହେଇଛେ ବୋଲେ ପହେଲା ଆବେଦନ ସ୍ଥିତିକେ ଯାଇକରି ଆପଣ ଚେକ୍ କରୁନ୍ ଯେ ରିଜେକ୍ଟ କାଏଁଥିର୍ ଲାଗି ହେଇଛେ। ହେଲା, ଆର୍ ସେ ଜିନିଷକେ ଆପଣ ଇନକ୍ୱାରି କରିକି ସୁଧରାହୁନ୍। ଆର୍ ଭେରିଫାଏ ଯେନ୍ ହେଲା ଟାଇମରେ ବି ଆପଣ ଯେତେବେଲେ ଭେରିଫାଏ ହେବା, ଅଙ୍ଗନବାଡି ମାନେ ଭେରିଫାଏ କରବେ କିମ୍ବା କେନ୍ସି ଅଫିସର ମାନେ ଆସିକରି ଭେରିଫାଏ କରବେ, ସେ ଟାଇମରେ ଆପଣଙ୍କର ସେ ଜିନିଷକେ ଦେଖାବେ। ତ ଏଇ ଯେନ୍ IT return ଯେନ୍ ଫାଇଲ ହେଇଛେ, ଇଟା ଇନକମ ଟ୍ୟାକ୍ସ ଡିପାର୍ଟମେଣ୍ଟ ଆଡୁ ମିଲିଯିବା ରିପୋର୍ଟଟା ଇମାନକେ, ସୁଭଦ୍ରା ବାଲେକେ। ତାରପରେ ଗାଡି ଯେନ୍ କିଣିଥିବେ, ସେନୁ ଟ୍ରାନ୍ସପୋର୍ଟେସନ ଆଡୁ ବି ରିପୋର୍ଟଟା ପାଇଯିବେ। ସେନୁ ରିପୋର୍ଟ ଆନିକରି ସେମାନେ ଦେଖବେ, ତାରପରେ ଯଦି ଏଲିଜିବଲ ହେଲେ ସେ ଲୋକକେ ମିଲବା। ଆର୍ ଯେନ୍ 5 ଏକର ଜମିନ ଅଛେ, ସେଟା ବି ଆମର ତହସିଲ ଅଫିସ ଆଡୁ ରିପୋର୍ଟଟା ମିଲିଯିବା। ତ ଏଇ ସବୁ ଭେରିଫାଏ ହେବା। ତାରପରେ ନେକ୍ସଟ ଯଦି ଆପଣ ଏଲିଜିବଲ ରହିଲେ, ପାଇବାର ଯୋଗ୍ୟ ରହିଲେ ବୋଲେ ନେକ୍ସଟ ମାର୍ଚ୍ଚ 8ରେ ସବୁ ପଇସା ଗୁଟେ ସାଙ୍ଗେ ପଡିଯିବା। ତାରପରେ ଦେଖୁନ୍, ଅଗଷ୍ଟ 9 ପରେ ଯେନ୍ ସର୍ଭେ ହେବା, ଆର୍ ଯେନ୍ ମାନେ ବି ସେନ ଏଲିଜିବଲ ରହିବେ, ସେମାନକେ ପଇସା ସିଓର ମିଲବା। ତାରପରେ ଦେଖୁନ୍, ମହିଳା ମାନକେ ଯେନ୍ ମାନକେ 60 ବର୍ଷ ପୁରି ଗଲାନ, ସେମାନକେ ସୁଭଦ୍ରା ଯୋଜନାରୁ ବଞ୍ଚିତ କରାଯିବା। ବଞ୍ଚିତ କରାଯିବା ବୋଲେ କାଣା? ସେମାନକେ ପଇସା ନେଇ ମିଲେ। ସେମାନଙ୍କର ଯେନ୍ ଡାଟାଟା ସୁଭଦ୍ରା ଯୋଜନା ପାଖେ ଅଛେ, ସେ ଡାଟାକେ ଡାଇରେକ୍ଟ ଟ୍ରାନ୍ସଫର କରି ଦିଆ ହେଇଛେ SSPD କେ, ଯେନ୍ଟା କି ସେମାନେ ଭତ୍ତା ଲାଗୁ ହେବା ସେମାନଙ୍କରଟା, ଭତ୍ତା ଲାଗୁ ହେବା ସେମାନଙ୍କରଟା, ଭତ୍ତା ପାଇ ପାରବେ ସେମାନେ। ତ ଏଇ ଡାଟାଟା ଅଲରେଡି ସୁଭଦ୍ରା ଯୋଜନା SSPD କେ ଟ୍ରାନ୍ସଫର କରିଦେବା। ତାରପରେ ଦେଖୁନ୍, ଆର୍ ଗୁଟେ କ୍ୱେଶ୍ଚନ ଯେ ଯେନ୍ ମାନେ ଅନଲାଇନ କରିଛନ୍ ଆର୍ କେନ୍ସି କାରଣରୁ ବିଲକୁଲ ବି ସେମାନଙ୍କର ପଇସା ନାଇଁ ପଡବା, ପହେଲା ଇନଷ୍ଟଲମେଣ୍ଟ ପଇସା ବି ନାଇଁ ପଡବା, ବୋଲେ ସେମାନକେ ଫେର୍ ଥରେ ଅନଲାଇନ କରବାକେ ପଡବା କେ? ବିଲକୁଲ ବି କରବାକେ ନାଇଁ ପଡେ ସେମାନକେ ଅନଲାଇନ। ଆବେଦନ ସ୍ଥିତିକେ ଯାଇକରି ତ ଆପଣ ଚେକ୍ କରି ପାରବେ ଏକା, କିନ୍ତୁ ତାରପରେ ବି ଯେନ୍ ଭେରିଫାଏ ନାଇଁ ହେବାକେ 9 ତାରିଖ ପରେ, ଭେରିଫାଏ ହେଲା ପରେ ଡୋର ଟୁ ଡୋର ଯାଇକରି ଭେରିଫାଏ କରାଯିବା। ଆର୍ ଯେନ୍ ମାନେ ବି ଏଲିଜିବଲ ଅଛନ୍, ଯେନ୍ ମାନେ ବି ପାଇବାର ଯୋଗ୍ୟ ଅଛନ୍, ସେମାନକେ ପଇସା ଦିଆଯିବା। ଗୁଟେ ସାଙ୍ଗେ ସବୁ ଇନଷ୍ଟଲମେଣ୍ଟର ପଇସା ବି ଦିଆଯିବା। ଏଟା ମୁଇଁ ନି କହେବା, ପରିଡ଼ା ମ୍ୟାଡମ କହିଛନ୍, ଯେନ୍ଟା କି ମୁଇଁ ଦେଖିଛେ, ସେ ଜିନିଷ ଉପରେ ଆପଣ ମାନକେ କହିଦେଲି। ତ ଆଜିର ଭିଡିଓରେ ଏତ୍କି ହିଁ। ପାଖାପାଖି ଆପଣ ସୁଭଦ୍ରା ଯୋଜନାର ଯେତ୍କି ବି ଡାଉଟ ଥିଲା, କ୍ଲିୟର ହେଇଯାଇଥିବା। ଆଉ ଯଦି କେନ୍ସି ଡାଉଟ ବି ଯଦି ରହେଲା ବୋଲେ ଆପଣ କମେଣ୍ଟରେ ଲେଖି ପାରବେ, ଯେନ୍ଟା କି ଆମେ ନେକ୍ସଟ କ୍ଲିୟର କରବାର ଚେଷ୍ଟା କର୍ମା। ଆଉ ଭିଡିଓକେ ଲାଇକ୍ କରିଦେବେ ଯଦି ଭିଡିଓ ଭଲ୍ ଲାଗଲା ବୋଲେ, ଆଉ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ ଏନ୍ତା ଭିଡିଓ ମାନେ ସବୁବେଲେ ଦେଖବାର୍ ଲାଗି। ଧନ୍ୟବାଦ।